ନା କେନ ବବା? ସତ୍ୟା ଭୁଏ ଆଜ୍ଞା। ସତ୍ୟା ଭୁଏ? ସତ୍ୟା ଭୁଏ ଆଜ୍ଞା। ହଁ, ହଁ, ହଁ। ଆପଣ କେନ୍ ଗାଁରେ? ତୁରେକେଲା ଆଜ୍ଞା ମୁଇଁ। ତୁରେକେଲାର? ହଏ। ତୁରେକେଲା ବ୍ଲକର ନାଇଁ କି ନି? ହଏ ଆଜ୍ଞା। ଓହୋ। ଯେ ଆପଣ ମତେ କାଏଁ ଡାକିଥିଲେ ଆଜି? ଇଟା କେଁ ଆଜ୍ଞା, ଭତ୍ତା ପଇସା ନି ପାଇବାର୍ ଆଜ୍ଞା, ଇଟା ସେ ଭତ୍ତା ନି ମିଲବା ତମକେ? ବ୍ଲକ୍ ଆଜ୍ଞା, ଇଟା ଦୁଇ ଥର, ତିନ୍ ଥର ଗନି ନା ଆଜ୍ଞା, ଯେ ତୋରଟା ତ ନି ପୁରବାର୍ ତାର୍ ବଏଲେ ଆଜ୍ଞା, ବଏଲେ 60 64। 4 ବରଷ ହେଇଗଲା ଆଜ୍ଞା। ହଁ, ହଁ, ହଁ। ହଏ ଆଜ୍ଞା। ବେଲେ 64 ବରଷ ହଉଛେ ତମକୁ, ନାଇଁ କି ନି? ହଏ ଆଜ୍ଞା। କିନ୍ତୁ ତାର୍ ପରେ ବି ତମକୁ ଭତ୍ତା ନି ମିଲବା? ନି ମିଲବାର୍ ଆଜ୍ଞା। ଓହୋ, ତୁରେକେଲା ବ୍ଲକ ଅଫିସ ବି ଯାଉଛନ୍? ହଏ ଆଜ୍ଞା। ଆର୍ ପଞ୍ଚାୟତ ଅଫିସ କେ ଗଲା ପରେ ବି ତମକେ ରିଟର୍ନ କରିଦଉଛନ୍? ହଏ ଆଜ୍ଞା। କୌଣସି ଅଫିସର ମାନେ ତମକେ କିନି ତମର ନ୍ୟାୟ ନି ମିଲବା ତାର୍ ମାନେ? ହଏ ଆଜ୍ଞା। ହେ କି ନି? ତ ତମେ ବର୍ତ୍ତମାନ କାଣା ଚାହୁଁଛ? ବେଲେ ଭତ୍ତା ହେବାର ତମକୁ ଜରୁରୀ? ହଏ ଆଜ୍ଞା। ହେ କି ନି? ହଏ। ତମକେ 64 ବର୍ଷ ହଉଛେ? ହଏ ଆଜ୍ଞା। ଓହୋ, ବହୁତ ବହୁତ ଧନ୍ୟବାଦ। ମୁଇଁ ଚେଷ୍ଟା କରବି ମୁଇଁ ତମର ଭତ୍ତା କେତେ ଜଲଦି ତାର୍ ମାନେ କିନି ତମକେ ମିଲବା। ହଁ, ହେଲା? ହଁ। ସାର୍ ମାନଙ୍କର ସହିତ ମୁଇଁ କଥାବାର୍ତ୍ତା ହେବି। ହଁ। ହେଲା? ହଁ। ଆର୍ ତମର ଭତ୍ତା ଯେନ୍ ଆଡୁ ବି କିନି ଆମେ ଲାଗୁ କରାମା। ହଁ ଆଜ୍ଞା। ଠିକ୍ ଅଛେ ବାବା? ହଁ। ହଉ, ଧନ୍ୟବାଦ, ହାଁ? ହଁ ଆଜ୍ଞା। ଏଇଟା ତମ ଘର? ହଁ ଆଜ୍ଞା। ହଁ, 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 ହଁ। କଲୋନୀ ଘର ପାଇଛ କେ? ମିଲିଛେ ଆଜ୍ଞା। ହଁ, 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 ହଁ। ଠିକ୍, ଠିକ୍, ଠିକ୍ ଅଛେ, ହାଁ?